ନି ନି ଆଉ ମୁଇଁ ବାହାରଲୁ ଇଟା। କେନ୍କେ ବାହାରଲୁ ଯେ, ଲାଷ୍ଟ ତକ୍ ଭିଡ଼ିଓ ଦେଖିଲେ ସେନେ ଜାନବେ। ଆମେ ଫେର୍ ଇଟା ବାହାରଲୁ ଦି ମା ଆଜି ମାର୍କେଟ ଆଡ଼େ ସାମାନ ପତର ଘିନବାର୍ ଲାଗି। କେନ୍ ଗଲେ ପରଦିନେ ନୂଆଖାଇ, ନି ଘିନଲେ ହେଲେ ହେବା ସାମାନ ପତର ଟିକେ? ଏଟା ନୂଆଖାଇ ଲାଗି ମୁଇଁ ଘିନିଥିନି କୁଲା ଗୁଟେ ଆଉ ଧାନ୍ ଟିକେ। ଇନେ ବି ପୂଜା କରିଦେସୁଁ ଆର୍ ଆମେ ଗାଁକେ ବି ଯାଏସୁଁ ନୂଆଖାଇ। ଆଉ ଏଟା ଫେର୍ ଏତ୍କି ରେଟ୍ କୁଲା, 170 ଟଙ୍କା ନାଇଁ ହେଲେ ନାଇଁ ଦିଆ ବୋଇଲା। କାଁ କରବ, ଘିନବାକେ ପଡ଼ଲା। ଫେର୍ ଆମେ ଏଟା ଘିନି ଘୁନା ଦେନୁ ମାର୍କେଟନୁ, ଆଉ ଏଟା ପଲେଇ ଆଇନୁ ଡ୍ରେସ୍ ଦୁକାନକେ। ଛୁଆ ପୁତାର୍ କଥା ତ ଜାନିଛ, ଯେନ୍ ହିସାବ ଡ୍ରେସ୍ ବଛା ମୋର୍ ଝିର, କାଣା କହେବ। ଆପଣମାନେ ଗୁଟେ ବାଛୁନ୍ ତ କେନ୍ଟା ୱାଇନ୍ ଦିଶୁଛେ ଯେ। ଯେନ୍ତାଟା ପିନ୍ଧ ତାକେ ମନ୍କେ ନି, କେନ୍ତାଟା ପିନ୍ଧତେ ଯେ ବୁଆ। ଆଜକାଲିର୍ ଛୁଆମାନେ ଆଘ ଯେ ବୁଆ, ଆମକୁ ଯେନ୍ତାଟା ଘିନିଦେଲେ ହେନ୍ତାଟା ପିନ୍ଧମା ବୁଆ। ଇମାନେ ତ ତାକର୍ ହିସାବର୍ ଡ୍ରେସ୍ ପିନ୍ଧବେ। ୱାଇନ୍ ଦିଶୁଛେ କେଁ ଦେଖ ତ। ହେନୁ ଫେର୍ ଡ୍ରେସ୍ ଘିନିକିରି ପଲେଇ ଆଇନୁ ମିଲେଟ୍ ନିକେ। ଏଟା ନା ମିଲେଟ୍ର ଯେନ୍ ମାଣ୍ଡିଆର ବିସ୍କିଟ୍ ମାନେ, ମତେ ତ କେଁ ୱାଇନ୍ ଲାଗ୍ସି। ଆପଣମାନେ ବି ଘିନବେ ଇନକେ ଆସ୍ଲେ, ବଢ଼ିଆ ଲାଗ୍ସି। ମିଲେଟ୍ର ଦୁକାନ୍କେ ଆସିକିନା ସବୁ ଥିଲା, ମାଣ୍ଡିଆର ବି ଆଉ ବାଜରାର ସବୁ ଥିଲା। ଆମେ ଫେର୍ ପଲେଇ ଆଇନୁ ଏଟା ଗୁପଚୁପ୍ ଖାଏବାର୍ ଲାଗି। ଦି ମା ଝି ତ ପୁରା ସାଁଟି ଦେନୁ ନ। ଏଟା ଆପଣମାନଙ୍କର୍ ଲାଗି ଅଛେ, ହେନ୍ତା ନି ଭାବବେ ଏକ୍ଲା ଏକ୍ଲା ଖାଏଲେ ବୋଲିକରି। ଆଉ ମୋର୍ ବ୍ଲଗ୍ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ଫଲୋ ଆଉ କମେଣ୍ଟ କରବାର୍ ଲାଗି ନି ଭୁଲବେ। Bye bye.